Hello friends, good morning, welcome to my YouTube channel Bikash Puja Lakhda. ଜୁହାର, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ସମସ୍ତେ ଭଲରେ ଅଛୁଁ। ଆଜକା ବହୁତ ଖରା ଦଉଛେ ଆଉ ମା ଧାନ୍ ବଲକଉଛନ୍। ଆପଣମାନକେ ମୁଇଁ ଦେଖାବି। ଏଖନ୍ କୁରି କୁରା ହେଲି ଆଉ ଦୁକାନ ଫେର୍ ବାହାରବି। ନନୀର ବାପା ଲାଗିନ୍ ଭାତ ନି ଆନସି, ବେଡ୍‌ରେ ଭାତ ରଖିଦେବି, ତାପରେ ଆପଣମାନଙ୍କ ସାଙ୍ଗେ କଥା ହେବି। ତୁଇ କାହିଁ ଯାଉଛୁ? ବାଜାର? ବଡ଼େ ନ ବାଜାର ଯାଉଛୁ। ତୁଇ ଜାନିଛୁ କେନେ ବାଜାର ହେସି ଏଟାକେ? ହଁ, ତୁଇ ତ ଦେଖିଛୁ, ତୁଇ ତ ବାଜାର ନିହା ଦେଖୁ, କେନେ ହେସି ହେଟାକେ। ଆଉ ବାଜାରର କଥା କହୁଛେ। ତୋକେ ତ ବାଜାର କେବେ ନେଇ ନିହି। ଏଟା ଆପଣମାନେ ଦେଖିପାରୁଥିବେ, ଆଦେ ଭାତଟା ନେ ଥଣ୍ଡା କରିଦେ। ପ୍ଲେଟ୍‌ଟାକେ ବି ରଖିଦେସି, ଆଉ ଗ୍ଲାସ୍‌ଟାକେ ନେ, ଗମଲାଟାକେ ନେ, ଭାତ, ବିଲାତି ନିହା ଡାଲେ। ଛୁଆର ଚକ୍କରରେ ତ ଡାଲାଉ। ନିଆଁଟା ଜଲେଇ ଦେସି। ଆରେ ହେଦେ ଛୁଆର ଚକ୍କରେ ନା ଜଲ୍ଦି ନ ଭାତ ତୁନ୍ ହେତା ନ। ଉଠବ ହେଲେ ବି ଲୋକର୍ ସାଙ୍ଗେ ଉଠମେ। ସେ କାଁ କହେବେ କି? ସବୁ ସାଙ୍ଗେ ନ କରସନ୍, ତାର୍ ଲାଗି ଟିକେ ଲେଟ୍ ହେଇଯିସି, ପ୍ରୋବ୍ଲେମ୍ ହେସି। ନହେଲେ 8 ବଜେ, 8 ବଜେ ଯାଉଥିଲେ ବେଲେ ହେନ୍ତା ଲେଟ୍ ନି ହଉଥିଲା। ଦେ ବାଜାର ବାଲି ଆମେ ପହଞ୍ଚି ଗଲାନ। ଦେଖୁନ୍ କେତେ ଟାଇମ୍ ହେଲାନ। ଏ ବାବାରେ, କାଁ ବନ୍ଦ ହେଇଗଲାନ, ଗାଲି ଦେବେ, ମୁଇଁ ଯାଉଛେଁ। ଏଖେନ୍ ଟାଇମ୍ ହେଇଗଲାନ 8, ଦୁକାନେ କେହି ନିନା, ଦୁକାନେ କେହି ନିନା, ମୁଇଁ ଅଛେଁ, ନନୀର ବାପା ନି ଆସନ୍। ତାଙ୍କର୍ ଟାଇମ୍ 10 ବାଜବା ପରେ, ବେଲେ 10 ବଜେ ଆସବେ। ତ ଏଖେନ୍ ମୁଇଁ ଦୁକାନ ବନ୍ଦ କରବି, ସବୁ ସାମାନ ଢୁକେଇ ଦେଲିନ, ଦେଖୁନ୍। ଆଉ ନିନିକେ ନେଇଗଲେ ତାଙ୍କର୍ ଭାଇ, ମୁଇଁ ଏଖେନ୍ ଦୁକାନ ବନ୍ଦ କରିକିନା ଯିବି। ଇଟା ଏଖେନ୍ ମୁଇଁ ବେଡ୍ ବୁଡା ସବୁ ଝାରି ଝୁରା କିନା ମୁଇଁ ସଫା ସୁତର୍ କରିଦେଲି, ଝାଡୁ ଝୁଡା ମାରିକିରି ରଖିଦେଲି। ଏ ତଲର୍ଟା ନା ନନୀର୍ ବାପାର ହେ କେରା, ସବୁ ଏଟା ନନୀର୍ ବାପାର ହେ। ଏନ୍ତା ନ କେଚ୍ କେଚା ରଖିକିରି ଭାଗସନ୍ ଦେଖୁଛନ୍। ଆଉ ମୋର୍ ଶାଢ଼ୀ କିରା ଦେଖି ପାରୁଥିବ ଏଟା, ଆଉ ସେ ଉପରଟା ହଉଛେ ନନୀର। ବେଶୀ ଆବାଜ୍ ନି କରେ, କାଏଁ ଯେ କି ମୋର୍ ସାଉଣ୍ଡଟା ଆପଣମାନକେ କମ୍ ନ ଶୁନା ଯାଉଥିବା। ନନୀ ଶୁଇଛେ, ଫେର୍ ଉଠି ଉଠା ଗଲେ ଗଲାନ। ଏଟା, ଏଇ ବୋତଲଟା ତାର୍ ମଉସୀ ଦେଇଛେ ନନୀର ଲାଗିନ୍ ପାଏନ୍ ପିଇବା କହିକିନା। ଏଟା ଗିଲାସ୍‌ରେ ପାଏନ୍ ହମେଶା ଆମର୍ ରୁମ୍‌ର ଥିସି, କାଏଁ ଯେ ରନ୍ଧା ଘରେ ଦି ଜାଗା ଯେ ପଡ଼ିସି ନା, ଏଟା ପିଇସୁଁ। ଏଟା ଏଖେନ୍ ଚନା ଗିରା, ଏଟା ଚନା ଗଜା କରିକେ ଯେଟା ଇନେ ବାନ୍ଧଲା ହେଇଛେ ଏଟା। ଆଉ ସେ ବୋତଲଟା ହଉଛେ ସୋରଷୋ ତେଲ୍, କାଲି ଡାଲିକିରି ଦୁକାନ ନେବି। ଆଉ ଏଟା ହଉଛେ ମୋର୍ ଚନା। ଆଉ ଆଘେ ଏ ସାଇଡ୍‌ରେ ଥିଲା ନା ମୋର୍ ଇଏଟା, ଡ୍ରେସିଂ ଟେବୁଲଟା, ଆଉ ଇନେ ଆଲମାରି ଥିଲା, ତ ମୁଇଁ ଏ ସାଇଡ୍ କରିଦେଲି। ଆଉ କେତେବେଲେ ଶୁଇସୁଁ କି ନି ବେଲେ ଭୁଲି ହେଇଯାଇସି। ଏନେ ଡାବି କାଜେ ଦର୍ପଣଟା, ଲୋକ୍ ଇଟା କହେସନ୍ କି ଶୁଇଲା ବେଲେ ଦର୍ପଣଟା, ମାନେ ଶୁଇଥିବ ହେଲେ କି ନି ଦର୍ପଣଟା ସିଧାରେ ନି ରଖସନ୍ କହିକିନା କହନ୍ ବେଲେ ଏଟା ଆଘୁନ ଏଟା ଡାବି ଦେଇଛେଁ। ଏଟା ଆପଣମାନେ ଦେଖିପାରୁଥିବେ। ଆଉ ମୋର୍ ଅବସ୍ଥା, ମୋର୍ ଛୁଆ ଭଲ୍ ଥିଲେ, ଯାହାର୍ ଘରେ ଛୁଆ ଥିସନ୍ କି ନି ତାଙ୍କର୍ ବଲେ ଘରେ ଆପଣମାନେ ତ ଜାନିପାରୁଥିବେ କେନ୍ତା ଅବସ୍ଥା ହେଟାକେ, ପୁରା ଅବସ୍ଥା କରିଦେସି। ହେଲେ କେତେ ହେଲେ ସଜାବ, ତାର୍ ଲାଗି ମୁଇଁ ବେଶୀ ନି ସଜାସି, ଓ ଥାଉ ଛୁଆ ଲୋକଟା କହିକିନା କହେସି। ଏଟା ଦେଖୁନ୍, ମୋର୍ ବିହାର ଆଲବମ୍ ମୁଇଁ ଆପଣମାନକେ ଦେଖାବି କହେସି ହେଁ, ଦିନେ ଦେଖାବି। Hello friends, welcome to my YouTube channel Bikash Puja Lakhda. ତ ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ଇହାଦେ ଦେଖୁନ୍, ଏଖନ୍ ଟାଇମ୍ ହେଇଗଲାନ 6:30। ଆଜ୍ ମୌସମ୍ ପୁରା ମସ୍ତ କରିଛେ। ମୋର୍ ବଡ଼ ଆଉ ମୋର୍ ଶାଶୁ ମା ଯାଇଛନ୍ ଜଙ୍ଗଲ। ତ ମୁଇଁ କାମ୍ ସରେଇ ଦେଲିନ, ଶାଗ୍ ସିଝୁଛେ, ଏଟା ଧାନ୍ ବଲକେଛୁଁ। କାଲି ତ ଆପଣମାନେ ଦେଖଲେ, ଆଉ ଏନେ ଆମର୍ ନିନି ଆଦେ ତାର୍ ଖେଲନା କିରା ବାହାର କରଲା ଅବସ୍ଥା କରିଛେ। ମୁଇଁ ଦୁକାନ ନିହା ଖୁଲେ। ଏଖେନ୍ ନନିର୍ ବାପା ଗଲେ 6 ବଜେ ଡ୍ୟୁଟି। ଏଦେ ଶାଗ୍ ମୋର୍ କୁବି, ଆଲୁ ଆଉ ବାଇଗଣ ଆଦେ ବିଲାତିଟା ମିଶେଇଛେଁ। ମୋର୍ ଭାତ୍‌ଟାକେ ଟିକେ ଇଏ କରସିଁ, ତ ପାଏନ୍ ଥରେ ଖାଲି ଆନିଛେଁ ଭିତର ଲାଗି, ଆଉ ନି ଆନି। ହ୍ୟାଲୋ ଫ୍ରେଣ୍ଡସ୍, ଏଖେନ୍ ମୁଇଁ ଖୁଲ୍ଲି ଦୁକାନ ଆଉ ବ୍ରଶ୍ ବ୍ରାଶ୍ କରିକିନି ସାରଲିନ। ମୁଇଁ ନା ଆଜ୍ କାଣା ଚାଉଲଟା କେଜାନ, ସେ ପୁରୁଣା ଚାଉଲଟା ଆଉ ନୂଆ ଚାଉଲଟା ସାଙ୍ଗେ ମିଶେଇ ଦେଲେ କି କେନ୍ତା ଯେ କାଏଲ୍ କିନି ପାଛ୍ରି ଥିଲେ, ମିଶେଇ ଦେଲେ ଲେଖେ ଲାଗୁଛେ। ହେଲେ ନା ନି ସିଝୁଛେ ଭାତ୍‌ଟା, କେତେ ମୁସ୍କିଲ୍। ଏଖେନ୍ ଯାକର 7 ବଜଲାନ, ଭାତ୍ ନିହା ସିଝେ। 5:30 ବାଜେ ମୁଇଁ ଚାଉଲ୍ ଲଗାଲି ଯେ ନିହା ସିଝେ, ଅଧା କିରା ଗିଲା ହେଇଯାଉଛେ ଆଉ ଅଧା ଚାଉଲଟା ପୁରା ଡେଡ଼େଙ୍ଗା ଅଛେ। ହେଲେ କେନ୍ତା କରବି କହୁନ୍? ଏନ୍ତା ନ ଉତରେଇକିରି ଡାବି ଦେଇଛେ। ଆଉ ତ କେହି ଡ୍ୟୁଟି ବି ନେଇ ଯାଆନ୍ତେ ବେଲେ କିଛି ନି କରେ, ହେନ୍ତା ନ ଡାବି ଦେଇଛେ। କେନ୍ତା ହଉଛେ ଯେ ପତା ନାଇଁ ରେ ଭଗବାନ। ତ ଏଟା ଦୁକାନ ମୁଇଁ ଖୁଲି ଗଲି, ଦୁକାନର ସାମାନ ବି ସରିଗଲା। କାଲ୍ ନନିର୍ ବାପା ଆସଲେ 9 ବାଜେ ରାତି, ତ ସାମାନ ଆନି କାଜେ ନି ପାରଲେ। ଆଜ୍ ଯାଇଛନ୍, ଆଜ୍ ସଣ୍ଡେ, ଆଜ୍ ଯାଇଛନ୍ 6 ବାଜେ। ହେନ୍ତା ବି କେତେ ଦିନ ହେଲାନ ଡ୍ୟୁଟି ନାଗା, ତାର୍ ଲାଗିନ୍ ସେମାନେ କରୁଛନ୍। ଆଉ ଓଟି ବି ମେକଅପ୍ କରବି କହିକିନା। ହେଲେ ଆଜି ସାମାନ ଆନିକରି ଯିବେ ସନ୍ଧ୍ୟାରେ। କାଲ୍ ରାତି ମୁଇଁ ଭିଡିଓ ନି ବନେଇ, କାଣା ଖାଇଲୁ କାଣା ନି, ଭୋକ୍ ତ ନି ଲାଗୁଥିଲା ରେ। ତ ମୁଇଁ ଟିକେ ଚାଉମିନ୍ ମଞ୍ଚୁରିଆନ୍ ଆନି କାଜି କରିଥିଲି, ହେଟା ଦୁକାନେ ଖାଇଦେଲି 7 ବାଜେ ଲେଖେ, ଭୋକ୍ ନି ଲାଗୁଥିଲା। ଆଉ ଘର୍ ଦି ଫେର୍ ପଠେଇ ଦେଇଥିଲି, 30 ଟଙ୍କାଟା ଏତ୍କି, ମାତ୍ର ଏତ୍କି ଦେସନ୍, କେତେ ଦେବି ଏତ୍କି। ମୁଇଁ ଆଗ୍ଲା ନା ଚାଉମିନ୍, ମଞ୍ଚୁରିଆନ୍, ମ୍ୟାଗି କିଛି ନି ଖାଉଥିଲି, ବାକି ଏଖେନ୍ ସବୁ ଖାଇସି। କହେସନ୍ ନା, ରିଣା ବେଲେ କିଛି ନି କରିଥିବ, ହେଟା ବିହା କରିଦେଲେ କରସନ୍ କହିକିରି। ତ ଆଗେ ଦେଖୁନ୍ ତ ଆଉ ମୋର୍ ଭିଡିଓ ଦିନ ଗୁଟାରେ ଆଜ୍ ମୁଇଁ କାଣା କରୁଛେଁ, କାଣା ନି, ହେଟା ମୁଇଁ ଆପଣଙ୍କୁ ଦେଖାବି। କୁକୁରା କିର୍ଲାନ ଲି ଧର୍। ଏଖେନ୍କା ଆପଣମାନେ ଦେଖି ପାରୁଥିବେ, ଦୁକାନେ ବଡ଼ିକେ ରଖିଦେଲି। ବଡ଼ି କାଇଁ ଏଦି ଲେଙ୍ଗେଡ଼ ଲେଙ୍ଗେଡ଼ ଯିବା କିନି ଛେଲ୍ ଗୋରୁକେ ନେବା, ତାର୍ ଲାଗିନ୍ ମୁଇଁ ଏଟା ଗୋରୁ ଢିଲି ଦେଲି, ଛେଲ୍ ଢିଲି ଦେଲି, ଆଉ ନେଇ ଛାଡୁଛେଁ। ତା ଦେଖୁନ୍, ନେଇ ଦେସି।